ନମସ୍କାର ଦର୍ଶକ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ୍ ଚ୍ୟାନେଲକେ ସ୍ୱାଗତ। ସୋ ଦର୍ଶକ ବନ୍ଧୁ, ଆଜିର ଭିଡ଼ିଓ ବହୁତ ହି ଇମ୍ପୋର୍ଟାଣ୍ଟ ହେବା, ଯେନ୍ଟା କି ଆପଣମାନେ ଥମ୍ବନେଲ୍ ଦେଖିକିନା ଜାଣି ଯାଇଥିବେ। ଫାଇନାଲି ଦର୍ଶକ ବନ୍ଧୁ, ସୁଭଦ୍ରା ଯୋଜନାର ତୃତୀୟ କିସ୍ତି ଟଙ୍କା ଆସିଯାଇଛେ। ସେ ଜିନିଷଟା ପୁରା ଲାଇଭ୍ ପ୍ରୁଫ୍ ଦେଖମା ଏ ଭିଡ଼ିଓରେ। ଠିକ୍ ଅଛେ, କେନ୍ ମାନଙ୍କର ଆସିଛେ, କେନ୍ ମାନଙ୍କର ନାଇଁ ଆସବାର ସେ ଜିନିଷଟା। ଆରୁ ଆପଣମାନେ ପହଲା କରି ଆମର ଚ୍ୟାନେଲ୍ ଆସିଥିଲେ ନିଶ୍ଚିତ ଭାବେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, କାହିଁକି ନା ଆଜିର ଭିଡ଼ିଓ ବହୁତ ହି ଇମ୍ପୋର୍ଟାଣ୍ଟ। ଯେନ୍ ମାନଙ୍କର ଯଦି ନାଇଁ ଆସବାର ବେଲେ କାଣା ଆପଣମାନେ କରବେ, ସେ ଜିନିଷଟା ମଧ୍ୟ ଆମେ ଏ ଭିଡ଼ିଓରେ ଜାନମା। ଠିକ୍ ଅଛେ, ଆସୁନ୍ ଭିଡ଼ିଓକେ ଆରମ୍ଭ କର୍ମା। ଦେଖୁନ୍, ମୋର୍ ନେ ମୋବାଇଲରେ ମେସେଜ ଗୁଟେ ଆସିଛେ, ଇନେ ଆପଣମାନେ ଦେଖିପାରୁଛନ୍ କାଣା ଲେଖା ହେଇଛେ। ରାକ୍ଷୀ ପୂର୍ଣ୍ଣିମା ଅବସରରେ ସୁଭଦ୍ରା ଯୋଜନାର ଓଡ଼ିଶା ସରକାର ଅନ୍ତର୍ଗତ ତୃତୀୟ କିସ୍ତି ଭାବରେ ଆପଣଙ୍କର ଡିଜିଟାଲ ରୁପି ୱାଲେଟ୍ CBDCରେ 9/8/2025 ଏ INR 5000 ଜମା କରାଯାଇଛି, ଯେନ୍ଟା କି କ୍ରେଡିଟ୍ 9 ତାରିଖ। ତାରପରେ ଓଡ଼ିଆରେ ବି ଲେଖା ହେଇଛେ, ଇଂଲିଶରେ ମଧ୍ୟ ଲେଖା ହେଇଛେ, ଯେନ୍ଟା କି ଆପଣମାନେ ଦେଖିପାରୁଛନ୍ PNB bank. ଇହାଦେ ଆପଣମାନକେ ମୁଇଁ ମେସେଜଟା ଦେଖେଇ ଦେଇଛେ, କିନ୍ତୁ ଆପଣମାନେ ଏବେ ବି ବିଶ୍ୱାସ ନାଇଁ କରବାର୍, କାହିଁକି ନା ଆପଣମାନଙ୍କର ନାଇଁ ଆସି, ବହୁତ ଲୋକର ନାଇଁ ଆସି SMS ଯେ ଆପଣମାନେ ଟୋଟାଲି ନାଇଁ ଜାନବାର୍ ଯେ ଯେନ୍ ମାନଙ୍କର ଆକାଉଣ୍ଟରେ ଯେନ୍ ପ୍ରତ୍ୟେକ ଯେନ୍ ଦୁଇଟା କିସ୍ତି ଯେନ୍ ପଠା ହେଇଛେ, ସେଟା ଆପଣମାନଙ୍କର ମେସେଜ ଆସିଥିଲା, କିନ୍ତୁ ଇହାଦେ ମେସେଜ ନାଇଁ ଆସି। କାରଣ କାଣା, କେନ୍ ୱାଲେଟ୍ରେ ଯାଇଛେ, କାଣା ହେଇଛେ, ପୁରା ଆମେ ଜାନମା। ଠିକ୍ ଅଛେ, ଆସୁନ୍ ଆପଣମାନକେ ସେ ଡାଇରେକ୍ଟଲି ଚେକ୍ କରିକି ଦେଖେଇ ଦେଉଛେଁ ବାଲାନ୍ସ। ସୋ ଦର୍ଶକ ବନ୍ଧୁ ଦେଖୁନ୍, ଇଏ ହେଉଛେ PNB bank, Punjab national ବ୍ୟାଙ୍କର ଡିଜିଟାଲ ରୁପିସ୍ର ହୋମ୍ ପେଜ୍। ଡିଜିଟାଲ ରୁପିସ୍ ବେଲେ ଡିଜିଟାଲ ରୁପିସ୍ର ଗୁଟେ ଆପ୍ସ ଅଛେ, ସେନେ ଡାଇରେକ୍ଟଲି କ୍ରେଡିଟ୍ ହେଇଛେ, ଠିକ୍ ଅଛେ। ଆର୍ ମୋର୍ ବ୍ୟାଙ୍କ ଆକାଉଣ୍ଟରେ ଚେକ୍ କଲେ ମାତ୍ର 15 ଟଙ୍କା ଅଛେ, ବେଶୀ ନାଇଁ ନା, ବେଲେ ଟୋଟାଲି ବ୍ୟାଙ୍କରେ କ୍ରେଡିଟ୍ ନାଇଁ ହେବାର୍। କେନ୍ରେ କ୍ରେଡିଟ୍ ହେଇଛେ? ଯେନ୍ଟା କି 5000, ଦେଖୁନ୍ ଆପଣମାନେ ଦେଖିପାରୁଛନ୍ ଡିଜିଟାଲ ରୁପି ୱାଲେଟ୍। କେନ୍ଥିରେ? ଡିଜିଟାଲ ରୁପି ୱାଲେଟ୍। କେନ୍ ମାନଙ୍କର କ୍ରେଡିଟ୍ ହେଇଛେ? ଯେନ୍ ମାନଙ୍କର ମୋବାଇଲ ଫୋନରେ। ଏବେ ବି ଯଦି ଆପଣମାନକେ ବିଶ୍ୱାସ ନାଇଁ ହେବାର୍ କି ଏଡିଟିଂ ଭିଡ଼ିଓ ବୋଲିକରି କହୁଛନ୍ ଯେ ଆପଣମାନକେ ପୁରା ଦେଖେଇ ଦେଉଛି। ଦେଖୁନ୍, ଇନେ 5000 ଲେଖିଛେ, ତାରପରେ ଇନେ ଆପଣମାନକେ ହିଷ୍ଟ୍ରି ଲେ ଆପଣମାନକେ ଦେଖେଇ ଦେଉଛି। ଇଏ ହେଉଛେ ଗୁଟେ ହିଷ୍ଟ୍ରି ସେକ୍ସନ, ଠିକ୍ ଅଛେ। ହିଷ୍ଟ୍ରିରେ କାଣା ଲେଖା ହେଇଛେ? ହିଷ୍ଟ୍ରିରେ ଆପଣମାନଙ୍କର ଦେଖୁନ୍, ଇନେ ଲେଖା ହେଇଛେ ଯେନ୍ଟା କି ଗତକାଲି ଆପଣମାନଙ୍କର ଆସିଥିଲା 1 ଟଙ୍କା, ବେଲେ ମୋର୍ ଆସିଥିଲା। ତାପରେ receive from PNB Subhadra third installment, ଠିକ୍ ଅଛେ, receive from Subhadra third installment ଲେଖା ହେଇଛେ। ଆପଣମାନେ ଦେଖିପାରୁଛନ୍ 5000 ଇନେ କ୍ରେଡିଟ୍ ମଧ୍ୟ ହେଇଛେ। ସେ ଆପ୍ସଟା ସ୍କ୍ରିନ୍ ରେକର୍ଡିଂ ନାଇଁ ଚାଲେ ବୋଲିକରି ମୁଇଁ ଡାଇରେକ୍ଟଲି ଆପଣମାନକେ ସ୍କ୍ରିନସଟ୍ଟା ଦେଖେଇ ଦେଉଛେ। ବେଲେ କାଣା ଆପଣମାନକେ ପହଲା ବୁଝେଇ ଦେଇଛେ, ତାରପରେ ଆପଣମାନେ ବୁଝିପାରବେ। ଦେଖୁନ୍, ଯେନ୍ ମାନଙ୍କର ମୋବାଇଲ ଫୋନରେ କଲ୍ ଆସିଥିଲା ଯେ CBDC କର ବୋଲିକରି, ଡାଇରେକ୍ଟଲି ସୁଭଦ୍ରା କଲ୍ ସେଣ୍ଟରରୁ ଆପଣମାନକେ କଲ୍ ଆସିଥିବା, ସେ କହିଥିବା ଆପଣମାନଙ୍କର ସୁଭଦ୍ରା ଯୋଜନା ପଇସା ଆସବାର୍ ଲାଗି ଆପଣମାନକେ ଡିଜିଟାଲ ରୁପି ୱାଲେଟ୍ ବନାବାକେ ପଡ଼ବା, ଆପଣମାନକେ CBDC registration କରବାକେ ପଡ଼ବା। ବ୍ୟାଙ୍କକେ ଯାଉନ୍, ଆଧାର card, bank account, PAN card ଅଛି ଯଦି, ବେଲେ ପ୍ୟାନ୍ କାର୍ଡ ନେଇକରି ଆପଣମାନେ CBDC କର, CBDC ରେ ଆପଣମାନଙ୍କର ଅଟକି କରି ରହବା ପଇସା, ତାରପରେ ଆପଣମାନଙ୍କର ଆକାଉଣ୍ଟରେ କ୍ରେଡିଟ୍ ହେବା ବୋଲିକରି ସେ ଡାଇରେକ୍ଟଲି କହିଛନ୍। ଯେ ମୋର୍ ନିକେ କାଣା ହେଇଥିଲା, 5 ଦିନ ଆଗରୁ ମୋର୍ ମୋବାଇଲରେ SMS ମଧ୍ୟ ଆସିଥିଲା ଆରୁ ମତେ କଲ୍ ବି ଆସିଥିଲା କି ତମେ ସୁଭଦ୍ରା ଯୋଜନା ପାଇବାର୍ ଲାଗି ଚାହୁଁଛ ବେଲେ CBDC କର ବୋଲିକରି। ଯେ ମୁଇଁ ଫାଇନାଲି ଆମର୍ କ୍ୟାସିୟର ସାଙ୍ଗେ କଥା ହେଲି, ସେ କହେଲା CBDC bank ଆସିକରି କରବାର୍ ଟୋଟାଲି ଦରକାର ନି ନା, ଯଦି ATM ଅଛେ, ମୋବାଇଲ ନମ୍ବର ଲିଙ୍କ ଅଛେ, ବେଲେ ପ୍ଲେ ଷ୍ଟୋରନୁ ଡିଜିଟାଲ ରୁପିସ୍ ଡାଉନଲୋଡ୍ କର, ସେନେ ରେଜିଷ୍ଟ୍ରେସନ କର, ଡାଇରେକ୍ଟଲି ସେଟା ଆସିଯିବା ବୋଲିକରି। ଆର୍ ଫାଇନାଲି ଆପଣମାନେ ଦେଖିପାରୁଛନ୍ ଯେ ଫାଇନାଲି ମୋର୍ ଯେନ୍ ଡିଜିଟାଲ ପେମେଣ୍ଟରେ 5000 ଟଙ୍କାଟା କ୍ରେଡିଟ୍ ହେଇଯାଇଛେ। ଆପଣମାନେ ଦେଖିପାରୁଛନ୍ ପୁରା ଲାଇଭ୍, ଠିକ୍ ଅଛେ, ଯେ ଇ ଯେନ୍ ୱାଲେଟ୍ରେ ଆସିଛେ, ସେଟା ଆପଣମାନେ ଟ୍ରାନ୍ସଫର କରିପାରବେ। ବେଲେ ଯେନ୍ ମାନଙ୍କର CBDC ଲାଗି କଲ୍ ଆସିଛେ, ସେମାନଙ୍କର ଡିଜିଟାଲ ପେମେଣ୍ଟ ଡିଜିଟାଲ ରୁପିସ୍ ଆପ୍ସରେ ଆସିଛେ, ଆର୍ ଯେନ୍ ମାନଙ୍କର କଲ୍ ନାଇଁ ଆସି, ସେମାନଙ୍କର ଟୋଟାଲି ପେମେଣ୍ଟ ନାଇଁ ଆସିଥିବା, ସେଟା କହି ନି ପାରେ। ଡିଜିଟାଲ ରୁପିସ୍ ଯେନ୍ ୱାଲେଟ୍ ଅଛେ, ସେନେ ଆସିଯାଇଛେ। ଆର୍ ମୁଇଁ ଯେତେବେଲେ କଲ୍ କରିକି ଲୋକମାନକେ ପଚାରିଛେଁ, ସେମାନେ କହୁଛନ୍ ଯେ ଆମର୍ ପେମେଣ୍ଟଟା ନାଇଁ ଆସି ବୋଲିକରି। ଯେନ୍ ମାନଙ୍କର CBDC ଲାଗି କଲ୍ ଆସିଥିଲା, ଫାଇନାଲି ସେମାନଙ୍କର ପେମେଣ୍ଟଟା ଆସିଯାଇଛେ। ଆପଣମାନେ ପୁରା ଲାଇଭ୍ ପ୍ରୁଫ୍ ଦେଖିପାରବେ, ପୁରାପୁରି ଲାଇଭ୍ ଏ, କେନ୍ସି ଫେକ୍ ଭିଡ଼ିଓ ନାଇଁ ସେ। ଆପଣମାନେ ଯଦି ଫେକ୍ ଭିଡ଼ିଓ ଯଦି ଭାବୁଛନ୍ ବେଲେ ଟୋଟାଲି ଆପଣମାନେ ହଇରାଣ ହେବେ, ଆପଣମାନେ ଟୋଟାଲି ପଇସାଟା ନାଇଁ ପାଇପାରନ୍, ଠିକ୍ ଅଛେ। ଯେ ଏହି ଆପ୍ସରେ ଯେତେବେଲେ ଆଲା, ଠିକ୍ ଅଛେ, ଏହି ଆପ୍ସରେ ଆଇଲା ପରେ ଆପଣମାନେ ଦେଖୁନ୍, ସେଣ୍ଡ ବୋଲିକରି ଗୁଟେ ଅପସନ୍ ଅଛେ। ପ୍ରତ୍ୟେକ ବ୍ୟାଙ୍କର ଡିଜିଟାଲ ରୁପିସ୍‌ର ଗୁଟେ ଅଲଗା ଅଲଗା ଆପ୍ସ ଅଛେ। ଯେ ସେଣ୍ଡ ବୋଲିକରି ଯେନ୍ ଅପସନ୍ ଅଛେ, ସେ ଅପସନ୍‌ରେ କ୍ଲିକ୍ କରିକି ଆପଣମାନେ ନିଜର ଆକାଉଣ୍ଟରେ ଟ୍ରାନ୍ସଫର କରିପାରବେ, ଠିକ୍ ଅଛେ। ଆର୍ ଯଦି ନାଇଁ କରିପାରୁଛନ୍ ବେଲେ ଇନେ ଅଟକି କରି ରହେବା। ବହୁତ ବହୁତ ଧନ୍ୟବାଦ ଦର୍ଶକ ବନ୍ଧୁ। କିଛି ବି ଡାଉଟ୍ ଥିଲେ କମେଣ୍ଟ କରୁନ୍ ଆର୍ ଭିଡ଼ିଓ ଭଲ ଲାଗିଥିଲେ ଲାଇକ୍ କରିକି ସେୟାର କରୁନ୍।